ମୁଁ ସ୍କୁଲ ଦେଇଛେ, ଆଜ୍ ମୁଇଁ ଯାଉଛେ ସ୍କୁଲ। ଆଉ ଫେର୍ ମୁଇଁ ମୋର୍ ଟିଚର ମାନଙ୍କୁ କହେମି, "ଗୁଡ୍ ମର୍ଣ୍ଣିଂ ଟିଚର।" ओके, चलो बाय। चलो, चलो, हो गया, चलो, चलो। ହାଏ ଫ୍ରେଣ୍ଡସ୍, ନମସ୍କାର, good morning, welcome back to the channel ଆନା ମସ୍ତି ସମ୍ବଲପୁରୀ ବ୍ଲଗିଂ କେ। ଆଉ ବଥା ଲାଗଲା, ସିଢ଼ି ଚଘି ନାଇଁ। ମୋର୍ ଘର ଦୁଆର କେନ୍ତା ପଡ଼ିଛେ ଦେଖୁନ୍। ଆନା ଆଜି ତାର୍ ସ୍କୁଲ ଖୁଲଲା, ସେ ଗଲା ସ୍କୁଲ। ତ ତାକେ ଯାଇଥିଲି ମୋଟେ, ବାପରେ, ବଥା ଲାଗିଗଲା। ଆଜି ସ୍କୁଲ ମାନେ ସବୁ ଖୁଲିଗଲାନ। ତ ଆନା ଯାଇଛେ ଫାର୍ଷ୍ଟ ଟାଇମ୍ ସ୍କୁଲ, ତାର୍ ଇ ଜାଗାରେ ବି ଫାର୍ଷ୍ଟ ଟାଇମ୍ ହେ। ଆଉ ତାପରେ ଇନୁ ତ ନୂଆ ଆଡମିସନ୍ ଖାଲି କରିନଥିଲୁ, ଆଉ ସ୍କୁଲଟା ବନ୍ଦ ଥିଲା। ତ ଆଜି ଯାଇଛେ, କାଣା କାଣା କେନ୍ତା କେନ୍ତା ସେ ଡରୁଥିଲା, କାଁ ବୋଲଛେ, ଇନୁ ଟିଚର ମାନେ ଗୁସ୍ସା ବାଲା ଆନ୍ କି କେନ୍ତା ବୋଲିକିରି କହୁଥିଲା ଆଉ ଡରୁଥିଲା। ତ ଛୁଆମାନେ ତାର୍ କେନ୍ତା ମନ, କାଣା କାଣା କହେମି। ତ ତାହାକେ କୁହାହେଇଛେ, ବହୁତ ପ୍ୟାର କରସନ୍ ତାର୍ ବାପା ବୋଲଥାନ୍, ଇନୁ ଟିଚର ମାନେ ବହୁତ ପ୍ୟାର କରସନ୍ ବୋଲଥାନ୍, ଯେ ଔଷଧ ହଉଥାଏ। ଆଉ ଯାଇଛେ, 7 ବାଜିଗଲାନ, 6:45ରେ ତାକର ସ୍କୁଲ କ୍ଲାସ୍ ଆରମ୍ଭ ହେବା ବୋଲି କହିଥିଲେ। ତ ହେଟା ପାଖେ, ବେଶୀ ଦୁରିଆ ନାଇଁ, ସେ ନିଜେ ନେଇ ଛାଡ଼ିଛନ୍ ହେଥିର୍ ଲାଗି। ତ କେତେବେଲେ ଆଉଛେ କାଣା, ତାର୍ ଛୁଟି କେତେବେଲେ ଅଛି ଯେ ନାଇଁ ଜାନି। ଆମେ ନାଇଁ ଜାନବାର୍ ତ, ନାଇଁ ଲେଖି ଟାଇମ୍ ଟେବୁଲ୍ ସେ ନାଇଁ ଲେଖିନ, ମେସେଜ କରିଛନ୍ ଖାଲି ଏତ୍କି, ସ୍କୁଲ ଆନି ଦିଅ କହେ, ଫୋନ୍ ବି କରିଥିଲେ, କିନ୍ତୁ କେତେ ବଜେ ଛୁଟି କାଣା ନାଇଁ କହିଥିଲେ ନା, ନାଇଁ ଜାନି। ତ ଆସ୍ଲେ ଜଣା ପଡ଼ବା। ତାପରେ ପଢ଼ା କେନ୍ତା ହେସି, କାଣା କେନ୍ତା ହେସି ଯେ ବି ଆମେ କିଛି ନାଇଁ ଜାନି, ଖାଲି ଆଡମିସନ୍ କରିନେଇଛୁଁ। କେତେ ଲୋକ୍ କହୁଛନ୍ ସ୍କୁଲ, ଖାଲି ସ୍କୁଲ ବଡ଼େ, ଭଲ୍ ପଢ଼ା ନାଇଁ ହୁଏ କହୁଛନ୍, ସତେ କି ମିଛେ ହୁଏ। ତାର୍ ସ୍କୁଲର ନାଁ ହଉଛେ ରେଡିଆନ୍ସ ସ୍କୁଲ। ଆଉ ତ ଠିକ୍ ଅଛେ, ମୋର୍ ବହୁତ କାମ୍ ଅଛେ, ଖଟ୍ ପିଣ୍ଡା ପଡ଼ିଛେ। ଆନାର ଲାଗି ନାସ୍ତାଟା ବନେଇ ନେଲି, ସେ ରୁଟି ସବଜି ନେଇକି ଯାଇଛେ ଆଉ ମ୍ୟାଗି ଖାଇକି ଯାଇଛେ। ତ କେତେବେଲ୍ ରହବା କାଣା ନାଇଁ ଜାନି, ହେଲେ ବି ଟିଫିନ୍ ଟିକେ ଦେଇନେସି କହେନି, ଆଉ ରୁଟି ସବଜି ପସନ୍ଦ କରସି ତ ସେଇଟା ନେଇଛେ। ବ୍ରେଡ୍ କହୁଥିଲା କାଲି, ବ୍ରେଡ୍ ନାଇଁ ମଗେଇ, ବ୍ରେଡ୍ ହିଁ ଘରେ ନାଇନ, ସରିଯାଇଛେ। ତ ରୁଟି ଆଉ ସବଜି ଦେଇଦେଇଛେ। ତ ଠିକ୍ ଅଛେ, ମୋର୍ ବହୁତ କାମ୍ ଅଛେ, କାମ୍ ଟିକେ ଆଗୁ ସାରସି। ଏଥର ଇଟା ପ୍ରୋବ୍ଲେମ୍, ଛୁଆ ପଢ଼ିଗଲେ ଆଗୁ ଭାଗ ଦୌଡ଼, ସକାଲୁ ସକାଲୁ ଉଠବାଟା ତ 5 ବଜେ ଉଠଲି ନ, ହେଲେ ବି ଗୁଟେ ଗୁଟେ କରି ଆସ୍ତେ ଆସ୍ତେ କରି କରୁଛେଁ, ଆଉ କାଣା କରମି। ଇହାଦେ ଅଥା ବି ଲାଗୁଛେ ବହୁତ୍, ନାଇଁ ପାରବାର୍ ଟିକେ। ଫ୍ରେଣ୍ଡସ୍, ବାପରେ, ଏତେ ଇଟା ଲାଗୁଛେ। ଅଲରେଡ଼ି ନା ଆମେ ଗାଧେଇ ପାଧେଇ ସାରିକି ନାସ୍ତା ବି କରି ସାରିଲୁନ ଆମେ। ଆଉ ଦେଖୁନ୍, ମୋର୍ ଭାତ ବି ଗାଲି ଦେଇଛେଁ ଥିର୍। ତାପରେ ଇଆଡ଼େ ନା ମୁନଗା ଆଲୁ ଖଟା ଟିକେ କର୍ମା। ଦେଖୁନ୍, ସିଝେଇଛେଁ। ତାପରେ ଇଆଡ଼େ ଶାଗ୍ ବି ଅଛେ, ଫ୍ରିଜରୁ କାଢ଼ିଛେଁ ନେ, ଇଟା କରବାର୍ ତେଲ୍ ମୁଇଁ। ତ ଆଗୁ ମୁନଗା ଆଲୁ ଖଟା ଟିକେ କରସିଁ, ଦେଖଉଛେଁ ଆପଣମାନଙ୍କୁ। ଆଗରୁ ବହୁତ ଥର ସେୟାର କରିଛେଁ, ହେଲେ ବି ଫେର୍ ଥରେ ଦେଖାମି। ମୋର୍ ଇଚ୍ଛା ଅଛି ଦେଖାବାର୍, ତ ଦେଖଉଛେଁ, ଚାଲୁନ୍। ଆଉ ସେଥିର୍ ଲାଗି ମୁଇଁ ଗୁଟେ ମସଲାଟେ ବି ବାଟି ଦେଇଛେଁ, ଚାଲୁନ୍ ଦେଖୁନ୍। ଏଇଟା ଦେଖୁନ୍, ସୁରଷୋ, ଲେସୁନ୍, ଏଇଟା ବାଟିଛେଁ ମୁଇଁ, ଆଉ ବାଟିକି ରେଡ଼ି କରିଦେଇଛେଁ। ତାପରେ ଏଇଟା ସିଝେଇକିରି ବି ଥୁଇଦେଇ। ଦେଖୁନ୍, ମୁଇଁ ଆଲୁର ଚୋପା ଟିକେ ଛଡ଼େଇ ଦଉଛେଁ। ତାପରେ ନା ଇଆଡ଼େ ତେଲ୍ ବି ଦେଇଦେମି। ଭାତଟା ବି ମୋର୍ ଗାଲି ହଉଥାଉ ସେ ଆରାମସେ। ତେଲଟା ଟିକେ। ଏଥିରେ ମୁଇଁ ପକାମି ଟିକେ ଜିରା। ତାରପରେ ନା ଦେଖୁନ୍, ଜିରା ଚଟକି ସାରିଲେ ଏଇ ଯେନ୍ ବାଟିଛେଁ ହଲ୍ଦି, କଲର୍‌ର ଲାଗି ରେଡ୍ ଚିଲି ପାଉଡର ଟିକେ, ଆଉ ସ୍ୱାଦ ଅନୁସାରେ ନୁନ୍। ମୁଇଁ ସିଝାଲା ବେଲେକେ ମୁନଗା ଆଲୁ ନା ନୁନ୍ ଟିକେ ଫେର୍ ଦେଇଥିଲି, ସେଥିର୍ ଲାଗି ସେ ଅନୁସାରେ ନୁନ୍‌ଟା ଇନୁ ଦଉଛେଁ। ଦେଖୁନ୍, ମସଲାରୁ ତେଲ୍ ଛାଡ଼ଲାନ, ତ ଏଇଟା ବେଶୀ ଟାଇମ୍ ବି କଷବାର୍ ନାଇଁ ପଡ଼େ। ଆଉ ମୁଇଁ ଜାଗାରେ ଗୁଟେ ଦେଶୀ ଟମାଟର ଦଉଛେଁ, ଦେଶୀଟା ଏଇଟା। ତ ଦେଶୀଟା ଦେଲେ ନା ଟିକେ ଖଟା ଖଟା ଲାଗଲେ ମୁନଗା ଖଟାଟା ଭଲ୍ ଲାଗ୍ସି। ତ ଟମାଟରଟା ଟିକେ ସଫ୍ଟ ହେବାର୍‌କେ ଦେମା। ଆଉ ତାରପରେ ଏ ଜାଗାରେ ମୁଇଁ ଆଲୁ ଗୁଟେ ଦେଇଥିଲି, ଯେନ୍ଟା କି ଛଡ଼େଇ ଦେଇଛେଁ, ଆଉ ତାର ଚୋପାଟା। ତାପରେ ଏଇଟା କଷି ହେଇ ସାରିଲା ପରେ ଦେଖୁନ୍, ଏଇଟା ଟମାଟର ସଫ୍ଟ ହେଇଗଲାନ। ଏବେ ନା ଏଇ ମୁନଗା ଆଲୁ ଖଟା ଯେନ୍ କର୍ମି ବୋଲଛେଁ, ପୁରା ବହୁତ ବଢ଼ିଆ ହେଇଛେ। ଆଉ ଟମାଟର ଟିକେ ମୁଇଁ ବିଲେଇ ଦେଲିନ, ଏବେ ଏଇଟା ପକାମି ମୁନଗା ଆଉ ଆଲୁକେ। ଦେଖୁନ୍, ସାଇଡ଼୍‌ରେ ତେଲ୍ ଛାଡ଼ଲାନ। ଏଟାକେ ଛାଡ଼ିଦେମି ମୁଇଁ ଫୁଟବାର୍ ଲାଗି ପୁରା। ଆନା ପଢ଼ିକି ଆସିଗଲା, 10:15 ହେଇଛେ ଟାଇମଟା ଦେଖୁନ୍। ମ୍ୟାଥ୍ ଭଲ ନାଇଁ ଦେଖିଲେ। ଆଁ? ମ୍ୟାଥ୍ ଭଲ ନାଇଁ ଦେଖିଲେ। ନାଇଁ ଦେଖିଲେ? ଆଇ କାଣା କାଣା ପଢ଼ଲ ଓଟା? ମୋ ବେଲ୍ଟ ଖୁଲି ନା ଜାନବା ତ, କେନ୍ତା କରି ଖୁଲି? ନା ଖୁଲି ଜାନବାର ବେଲ୍ଟ। 10 ବଜେରୁ ପଲେଇ ଆଇଲ କେନ୍ତା ଗୋ? ଏଟା ମର୍ଣ୍ଣିଂ କ୍ଲାସ୍ ହଉଛେ ନା? ଭଲ୍ ଲାଗଲା ନ୍ୟୁ ନ୍ୟୁ ଫ୍ରେଣ୍ଡ ଦେଖିଲୁ? ହାଁ? ଯେ ବୟଫ୍ରେଣ୍ଡ ହେଲା। ହାଁ? ଯେ ବୟଫ୍ରେଣ୍ଡ ହେଲା। ବୟଫ୍ରେଣ୍ଡ କଲୁ? ବୟଫ୍ରେଣ୍ଡ କି ଗୁଟେ ବୟଟେ ଫ୍ରେଣ୍ଡ କହିଛୁ? ଗୁଟେ ବୟଟେ ଫ୍ରେଣ୍ଡ କିଛେ। ଓହୋ, ଗୁଟେ ବୟଟେ ଫ୍ରେଣ୍ଡସ୍ କହିଛେ ନା? ଟାଏ ନାଇଁ ଦିଅନ୍ କେଁ ବେଟା, କି ଦେବେ ତମର ସ୍କୁଲରେ ଟାଏ? ହେଁ? ଦେବେ? ହଁ, ବହୁତ ସୁନ୍ଦର। ଦେଖୁଛନ୍, ଇନ୍ ଖୁଲି ନେଲା ଆଉ ସୁନ୍ଦର ଦିଶଲା କେଁ ପରେ ହେନା। ବହୁତ ସୁନ୍ଦର। ରଖ, ଖୁଲି ଦେମି, ରହ, ଦେଖା। ନାଇଁ ଦେଖୁନ୍ ଏନ୍ତା। କାର୍ ସାଙ୍ଗେ ଆସ୍ଲୁ ସେ? ବାପା। ବାପା ନେଇ ଯାଇଥିଲେ? ହଁ। କେନ ତଲେ ଛାଡ଼ିଦେଲେ ଗଲେ? ଆଚ୍ଛା, ଖାଇ ଛୁଟି ହେଇଥିଲା କି ନି, ଖାଇଲୁ କି ନି? ଆନ୍, ଆନ୍, ସାପ। ଆନ୍, ଆନ୍, ଆଗୋ ସବ୍ ସ୍କୁଲ। ଆନା ବହୁତ ଜଲଦି ସ୍କୁଲରୁ ପଲେଇ ଆଇଲାନ, 10:15 ହେଇଛେ, 10 ବଜେ ଛୁଟି ପାଇଥିବେ। ମୁଇଁ ଭାବୁଥିଲି 11-12, ସେନୁ ତ ଥିଲା, ଯେତେବେଲେ ପଢ଼ି ଯାଉଥିଲା। ହେଁ? ଗୋଡ଼ ବହୁତ ସଫ୍ଟ ଲାଗୁଛେ। ହଁ, ସକ୍ସ ପିନ୍ଧିଛି। ବହୁତ ଦିନ ସକ୍ସ ନାଇଁ ପିନ୍ଧୁଥାଏ ନା, ଗରମ ମାସ ତ ଗୋଡ଼ ପରେ ତାର ସଫ୍ଟ ଲାଗୁଛେ। ୱାଓ। ଚଲୋ, ହେଟା ପିନ୍ଧ, ସାର୍ଟଟେ ପିନ୍ଧ। ଦେଖୁନ୍, ଛାଡ଼ିକି ଆଇଛେ ଆନ। ଏଇଟା ଦେଖୁନ୍, ମୁଇଁ ଦାଏଲ୍ ରାନ୍ଧୁଛେଁ, ତ ଟିକେ ମାଖନ୍ ନେଇଛେଁ, ଦେଖୁନ୍, ବହୁତ କମ୍, ଆଉ ଛୋଟ୍ଟେ ବାଇଗନ୍ ବି ନେଇଛେଁ, ଆଉ ଏଇଟା ଭଜା ମୁଗ୍ ଦାଏଲ୍, ଯେନ୍ଟା କି ମୁଇଁ ଦୁହି ଦେଇଛେଁ ଇହାଦେ, ଆଉ ଏସବୁ ନେଇଛେଁ ମୁଇଁ ଦାଏଲ୍ ରାନ୍ଧବାର୍ ଲାଗି। ତ ଏଇଟା ଭଜା ମୁଗ୍ ଦାଏଲ୍ ବେଲେ ଯେନ୍ ଗୁଟା ମୁଗ୍‌କେ ଘିନିକି ଘରେ ଭାଜସନ୍, ତାର୍ ଟେଷ୍ଟ ଗୁଟେ ଅଲଗା। ତ ସେଇଟା ମୁଇଁ ନେଇଛେଁ। ଆଉ ତାପରେ ଏଇ ଜାଗାରେ ମୁଇଁ ଦଉଛେଁ ପାଏନ୍। ଏଥିରେ ଦେଖୁନ୍, କପେ ଆଉ ଅଧା ନେଇଛେଁ ଏଇଟା। ଆଉ ତାପରେ ଦେଇଦେମି ହଲ୍ଦି ଟିକେ, ସ୍ୱାଦ ଅନୁସାରେ ନୁନ୍, ଆଉ ତାପରେ ପ୍ରେସର କୁକର ଲଗେଇକି ଏଇଟା ଜଲ୍ଦି ସିଝବା, ଇ ଦାଏଲଟା ବେଶୀ ଟାଇମ୍ ନା ଲାଗେ। ତ ଦେଖ, ପ୍ରେସର କୁକର ଲଗାଲି, ତାପରେ ଅନ୍ କର୍ମା। ଗ୍ୟାସଟା ହାଇ ଫ୍ଲେମ୍‌ରେ ଗୁଟେ ସିଟି ଆସବାର୍‌କେ ଦେମି, ଆଉ ତାପରେ ମିଡ଼ିୟମ୍ କର୍ମି, ଫେର୍ ଗୁଟେ ଆସିଦେମି ସିଟି, ବାସ୍। ତାପରେ ରେଡ଼ି। ଲେସୁନ୍ ଦେଇକି ପରଝିମା, ଲେସୁନ୍, ମିର୍ଚା, ସୋର୍ଷୋ। ଦେଖୁନ୍, ଦାଏଲ୍ ସିଟି ଆସ୍ଲା ଭିତରେ ମୁଇଁ ଇଆଡ଼େ ଆହନାକେ ଦେଇ ଦଉଛେଁ ଖାଇବାର୍‌କେ। ସେ ଆସିଛେ ସ୍କୁଲରୁ ଆଉ ତ ଏଇଟା ନ୍ୟୁଟ୍ରେଲା ଖାଇବାର୍‌କେ ବସିଛେ ଦେଖୁନ୍, ଆର୍ ସବୁ ସାରି ନେଲାନ ବି। ଆଉ ଡବା ରଙ୍ଗ ଧରିକିରି ବସିଛେ। ତ ମୁଇଁ ଗୁଟେ ସାନ୍ତରା ନେଇଛେଁ ଆଉ ଏଇଟା ତାହାକେ ଦେଇ ଦେଇଛେଁ। ଆଉ ତାନୁ ହେଟା ନ୍ୟୁଟ୍ରେଲା ରଖୁଛେଁ, ସେ ଆର୍ ଖାଇମି କହୁଛେ ଯେ ଆଗ ହେ ସାନ୍ତରାଟେ ଦେଇଛେଁ, ସେଇଟା ଖା କହୁଛେଁ। ଆଉ ନାହେଲେ ଏତ୍କି ମିଠା ଖାଇଲେ କିର୍ମି ହେବା ବୋଲିକିରି ଏଟା କହୁଥିନି। ସବୁବେଲେ ଖାଲି ହେ ଚକୋଲେଟ୍, ନ୍ୟୁଟ୍ରେଲା ଏଇଟା ମାନେ ଖାଉଛେ ନ। ତ ଏଇଟା କାର୍ଟୁନ୍ ଦେଖି ଦେଖି ସେ ତାହାକେ ଦେଇ ଦେଇଛେଁ। ତାପରେ ଫେର୍ ତ ଏଇଟା ଅରେଞ୍ଜ ଦେଲି, ତାପରେ ମିଠା ଖାଇମି କହୁଛେ, ତ ଛେନାପୋଡ଼ ଥିଲା, ସେଇଟା ଟିକେ ଦେଇ ଦେଇଛେଁ, ଆଉ ଗୁଟେ ଡାଲିମ୍ ଏଇଟା କାଟିଛେଁ, ଆଉ ସେଇଟା ଏଇଟା ଖାଇବାର୍‌କେ ଦେଇଛେଁ ତାହାକେ। ଆଉ ତାପରେ ସିଆଡ଼େ ଆମର୍ ସିଟିଟା ଆସିଯାଇଥିଲା, ବନ୍ଦ କରିକି ରଖିଛେଁ, ଦାଏଲ୍‌ଟା ପରଝିମା ଚାଲୁନ୍। ଦେଖୁନ୍, ଦାଏଲ୍ ମୋର୍ ସିଝିଗଲା। ଆଉ ଏବେ ନା ଇଆଡ଼େ ମୁଇଁ କଢ଼େଇରେ ଏଇଟା ପରଝିମି, ଆପଣମାନେ ଚାହିଁଲେ ସେ ପରଝିଲା ତାର୍ ପ୍ୟାନ୍‌ରେ ବି ପରଝି ପାରବେ, ଛୋଟ୍ ଡୁଆରେ। ତେଲ୍ ଦେଇଦେଲି, ତାପରେ ଦେମି ସୋର୍ଷୋ ଟିକେ। ସୋର୍ଷୋ ଫୁଟବାର ଆଉ ସୋର୍ଷୋ ଦେବାର ଏଇ ଦାଏଲ୍‌ରେ ନିହାତି ଦରକାର। ତାପରେ ଦେମି ଜିରା, ଆଉ ଏଇଟା ଫୁଟବାର୍‌କେ ଦେମା। ଚଡ଼ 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 ଚଡ଼। ଦେଖୁନ୍, ଆପଣମାନଙ୍କର ଶୁଭୁଥିବା, ଶୁନି ପାରୁଥିବେ। ହଁ। ତାରପରେ ନେଇଯିମି ଲେସୁନ୍। ଲେସୁନ୍ ପରେ ଏଇଟା ଗୁଟେ ମିର୍ଚା ଦେଇଛେଁ, ଫାଲ୍ କରିଦେଇଛେଁ, କିନ୍ତୁ ଆହନାଟା ଲାଗି ମୁଇଁ ଟିକେ ଫାଲ୍ ନାଇଁ କରେ ହେତେ। ଦେଖୁନ୍, ଲେସୁନ୍‌ର କଲର୍ ଚେଞ୍ଜ ହେଇଗଲାନ, ଏବେ ପକେଇଦେମା। ଏ ବାଇଗନ୍ ଆଉ ମାଖନ୍ ଟିକେ ଟିକେ ମୁଇଁ ଅଧା ବିଲାମି, ଅଧା ନାଇଁ ବିଲାଏ। ଆଉ ଏଥିରେ ଦେଖ, ମୋର୍ ଦାଏଲ୍ ରହିଯାଇଛି। ତ ଏଥିରେ ଦେଇଦେମା ଟିକେ ପାଏନ୍। ଦେଖୁନ୍, ତାପରେ ହେଇଗଲା ରେଡ଼ି। ଆଉ ଶାଗ୍ ଟିକେ ରାନ୍ଧମି, ଯେନ୍ଟା କି ମୁଇଁ ପରେ ରାନ୍ଧମି, ଖାଏଲା ଆଗରୁ ରାନ୍ଧସି, ନାହେଲେ ଶାଗ୍ଟା ଆମେ ରାନ୍ଧିକିନା ରଖେଁ ନାଇଁ ପସନ୍ଦ କରନ୍। ତ ଦେଖୁନ୍, ଏଥିରେ ଧନିଆ ପତର୍ ଦେଇଦେଲି, ଗ୍ୟାସ୍ର ଫ୍ଲେମ୍ ବନ୍ଦ କରମି। ତ ଆଜିର ବ୍ଲଗ୍ ବି ଏଣ୍ଡ କରମି। ତ ରହିଲି ଫ୍ରେଣ୍ଡସ୍, ବାଏ ବାଏ।